ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମା, ପବନ ଥି ଉଡ଼ି ଯିମି ଲେଖା ଲାଗୁଛେ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ସମସ୍ତେ ବହୁତ ଆରାମରେ ଭଲ ଅଛୁ। ବର୍ଷା ଦେଖିକରି କିନା ବହୁତ ମଜା ଲାଗୁଛେ, ବିନ ମୌସମ ବର୍ଷା ଥି। ଯେ ଗହତେ ଘୁମକେ ନିକେ ପୁରା ବିଲି ଗଲା ଲେଖା ଲାଗୁଥିଲା, ସେତେବେଲେ ଟିକେ ପୁରା ଥଣ୍ଡା ଥଣ୍ଡା, ପୁରା ଅଷାଢ଼ ମାସର ଫିଲ୍ ହଉଛେ ନା। କାହିଁକିନା ବର୍ଷା ହେଇଛେ, କିଛି ଦିଖବାର ବି ନାଇଁ। ଯେତେ ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ ସବୁ ବର୍ଷା ହିଁ ବର୍ଷା। ମତେ ଲାଗୁଛେ ଦୁଲି ଡୁଲା ପୁରୀ ପୁରା ଯିବା ଲେଖା ଲାଗୁଛେ ବା ମତେ ନିକା। ଲାଇନ୍ ନାଇଁ ନା, ଘର ଭିତରେ ପୁରା ଅନ୍ଧାର। ତ ଲାଇନ୍ ଆସଲେ ଭ୍ଲଗ୍ ବନବା, ନାଇଁ ହେଲେ ନାଇଁ ବନେଇ ବୋଲନ। ଆରୁ ଅନ୍ଧାର ଦିଶୁଛେ, କାଣା ଯେ କାଁ କରବ? ଯେନ୍ ଜୋର ସୋର ସେ ଧୁକୁଛେ ଯେ କିଛି ଜାନି ନାଇଁ ହେବା। ବାକି ମଜା ଲାଗୁଛେ, ବହୁତ ମଜା ଲାଗୁଛେ। ପୁରା ଇନ୍ତା ଲାଗୁଛେ ମତେ, ପୁରା ଦିହ ପୁରା ଥଣ୍ଡା ଲାଗୁଛେ, ଜଲି ଯାଉଥିଲା ନାଇଁ ହେଲେ। ଆର୍ ଟିକେ ଦେଖି ଯାସି ମୁଇଁ ପାଏନ୍। ଧୁକୁଛେ ଦେଖ। ମୋର୍ ଇଆଡ଼େ ଅବସ୍ଥା ହେଇଛେ, ମୁଇଁ ବନ୍ଧେଇ ନି ପାରଲି ଏଟା, ପଲେଇ ଆସ୍ଲା ପାଏନ୍। ବୁଝଲି ବୋଲନୁ, ଖେଇ ସାରଲି ନା ଏଟା ସବୁ। ଖାଲି ମୁଇଁ ଅଛେଁ, ତଲେ ଆଡ଼େ ଗ୍ୟାସ୍ ଗରମ କରୁଛେଁ। ଧୁକାର୍ ଲାଗି ନିକେ ସବୁ ଗ୍ୟାସ୍ ଲିଭେଇ ଦେବାର୍ ଲାଗି କରୁଛେ। ପାଏନ୍ ଟିକେ ବସାମି ମୁଇଁ। ମରି ଯାଉ, କେନ୍ତା ଅବସ୍ଥା ହେଇଛେ ଦେଖ। ତ ଗରମ କରିଛେଁ, ଗରମ କରି ସାରଲେ ଖାଏମି, ଭଲ୍ ଲାଗ୍ବା ପୁରା ମଜା। କୁରାକୁରି ନାଇଁ ପଡ଼ବାର୍ ତ। ରିଲ୍ସ ବନାବାର ପାକ୍ କରିଛେ, ହେଲେ ବାହାରି ପାରବାର କଥା ପଡ଼ିଛେ। ତ ଚାଲନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହେବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଭଲ୍ ଲାଗଲେ କିନି ଲାଇକ୍ କରବା ଲାଗି ନାଇଁ ଭୁଲବେ, ଚ୍ୟାନେଲ୍ ଯିଏ ବି ନୂଆ ଥିବେ ନିକେ ସବସ୍କ୍ରାଇବ୍ କରିଦିଏ। ମା, ମୋର୍ ନାକଟା ଚକ୍ ଚକ୍ ଆସିକିରି। ଅନ୍ଧାର ହେଇଛେ ବୋଲେ ଚକ୍ ଚକ୍ ହଉଛି। ତ କିନି ଯେନ୍ତା ବର୍ଷା ଟିକେ ଛାଡ଼ଲା ବୋଲନୁ, ଇ ଜାଗା ନିଏ ମଇଲା ହେଇଥିଲା, ତ ଯାଏସି ମୁଇଁ ଟିକେ ବନ୍ଧେଇ ପକାମି ବୋଲଛେଁ। ଆରୁ ଇଆଡ଼େ ମୁଇଁ ପାଏନ୍ ଦେଖୁଥିଲି, କେତେ ପାଏନ୍ ହେଲା ରେ ବୋଲିକିରି। ତ ଦେଖ, ଟିକେ ବର୍ଷା ହେଲେନି ସେ ବି ଜାଗାଥି ପାଏନ୍ ଜମି ଯାଏସି। ଆର୍ ସର୍ଦି ସିଜନ୍ ଟାକେ ପାଦ୍ ରଖିଦେବ ବୋଲେନି, ହାତେ ଯାବେଲେ ଭିତି ଯିବା, ପୁରା ଢାଗରି ପଡ଼ବ, ମୋଡ଼ ଫାଟି ଯିବା। ତ ମୁଇଁ ଇଟା ନିଏ କୁଟୁ ବାହାରୁଥିଲା, ତ ଥଣ୍ଡାନେ ନି ବାହାରରେ, ନାହେଲେ ପିଟମି ବୋଲୁଥିଲି ବୋଲନୁ। ଯେନ୍ ହିସାବେ ଥଣ୍ଡା ଲାଗୁଛେ ନିଏ, ଭଟାକେ ବାହାରି ଦେବା ବେଲେ ସେଥି ଥଣ୍ଡା ହେଇଯିବା। ଆର୍ ମତେ ତ ହେନ୍ତା ହେସି, ତ ମୁଇଁ ଏନ୍ତା ପାଗ୍ ହେଲେ ନିଏ ବାହାରିବାକେ ମତେ ଖୁବ୍ ଇଚ୍ଛା ଲାଗ୍ସି, ହେଲେ ମୁଇଁ ବାହାରି ନି ପାରେ। ବାହାରି ନି ବେଲେ ହେଟା ଗୁଟଗୁଟାନୁ ଘରକେ ଢୁକମି ନ। ତ ସଫା କରି ବନ୍ଧେଇ ଦେସି। ଆର୍ ପାଏନ୍ ଟିକେ ବର୍ଷିଥିବା ବେଲେ ନି ବନ୍ଧେଇ ବୁନ୍ଧା ଦେବା ବେଲେ ସଫା ସଫା ଲାଗୁଥିସି ନା, ଆର୍ ପୁରା ପର୍ଛା ଲାଗୁଥିସି, ପୁରା ସୁନ୍ଦର ଦିଶୁସି ଗୁଟେ ପ୍ରକାର। ମତେ ତ ଖୁବ୍ ବଢ଼ିଆ ଲାଗ୍ସି। ଆର୍ ବର୍ଷାରେ ଭିଜବାର୍ ଲାଗି ବି କିନି ମତେ ଖୁବ୍ ବଢ଼ିଆ ଲାଗ୍ସି। ହେଲେ କାଁ କରବ? ଗାଧିକିନା ମୋର୍ ଦିହେଁ ପାଏନ୍ ନାଇଁ ଯିବାର୍, ତ ଉପରର୍ ପାଏନ୍ ପଡ଼ଲା ବେଲେ ଆର୍ ହେନି ଲଗେ। ତ ଇଟା ଯେହେଁ ତେହେଁ କିନା ମୁଇଁ ବନ୍ଧେଇ ପକାଲି, ଫିର୍ ପାଏନ୍ ଆଏବା ଲେଖେ କରିଛେ, ପୁରା ଡାବି ନେଇଛେ। ଆର୍ ଲାଇନ୍ ଗୁଟେ ନିଏ ଆସୁଛେ ଆର୍ ଯାଉଛେ, ତ ମୋବାଇଲରେ ଚାର୍ଜ ବି ନାଇଁ ନା, ତ କେନ୍ତା କେନ୍ତା କରୁଛେଁ ଯେ କି ଜାନେ। ଲାଇନ୍ ଆଗକେ ଆସ୍ବା ବେଲେ ତ ମୁଇଁ ଭିଡ଼ିଓ ବନାମି, ନାଇଁ ହେଲେ ନାଇଁ ବନା ହୁଏ। ମୋର୍ ମୁଡ୍ ଦରଜ୍ ହେଲା ଲେଖେ ଲାଗୁଛେ ରେ ବୋଲୁଥିଲି ଇଟା ଲିକାକେ। ତ ଚାଲନ୍ ଫିର୍ ମୁଇଁ ଯାଏଁ। 4 ହେଇଗଲାନ, 4 ବାଜିଗଲାନ ବୋଲନୁ। ଆରୁ ମୁଇଁ ସେତେବେଲେ କିଛି ଭିଡ଼ିଓ ନାଇଁ ବନାଲିନ, କାରଣ କି ଲାଇନ୍ ନାଇଁ ଥିଲା। ଆରୁ ମୁଇଁ କାମ୍ କରୁଥିଲି, ସିଲଉଥିଲି, ଆରୁ କାଣା ସିଲଉଥିଲି ମୁଇଁ ଆପଣମାନକୁ ଦେଖାମି ବୋଲନୁ। ମୁଇଁ ଭାବୁଥିଲି ସେଥିରେ ଭିଡ଼ିଓ ବି ବନାମି ବୋଲି, ହେଲେ ନାଇଁ ହେଲା। ଲାଇନ୍ ଆସୁଥାଏ ଯାଉଥାଏ, ମୋବାଇଲରେ ଚାର୍ଜ ବି ନାଇଁ ଥିଲା। ତ ମୁଇଁ ନିଏ ସିଲେଇଛେଁ ଧୋତି କୁର୍ତ୍ତା, ଧୋତି କୁର୍ତ୍ତା ବୋଲେ ଇଟା ଧୋତି ସଲୱାର ବୋଲନୁ, ଛୋଟ୍ ଛୁଆଟା, ମୋର୍ ଭାଞ୍ଜିରଟା। ତ ଆପଣମାନକେ ଦେଖାମି, ସେଥିର୍ଲାଗି ବୋଲି ମୁଇଁ ଭିଡ଼ିଓ କିଛି ନାଇଁ ବନାଲିନ। ସକାଲେ ବି ସନ୍ଧ୍ୟାରେ 4 ବାଜିଗଲାନ, ଆରୁ ଯେନ୍ତାଟା ସେନ୍ତା ଡାବିଛେଁ ନ ବୋଲନୁ। ମଇଦାନ ଖାଲି ଟିକେ ଓଡ଼ାଲା, ଟିକେ ଲାଇଟ୍ ଲାଇଟ୍ ଦିଶଲା, ଖରା ଖରା ଟିକେ କଲା, ଏଛେନ୍ ଫିର୍ ହେ ଡାବି ଆନୁଛେନ। ତ ଛୁଆମାନେ ସବୁ ଟିଉସନ୍ ଗଲେ, ମୁଇଁ ଏଛେନ୍ କାମ୍ ଟିକେ କର୍ମି, ସବୁ ପଡ଼ିଛେ ସକାଲେ। ତାର୍ ମାନେ ସକାଲେ ଯେନ୍ତା କାମ୍ କରବ, ଏତେବେଲେ ବି ସେହି କାମ୍ କରବ। ମୁଁ ଟିକେ ଦେଖିକରି ଝୁମରୁଛେଁ ମୁଇଁ। ମୋର୍ ଆଇବ୍ରୋ କେନ୍ତା ହେଇଗଲାନ ଦେଖୁନ୍। ଏନ୍ତା ହେଇଯାଇଛେ। ଏନ୍ତା କରି କରି ଏନ୍ତା, ଏନ୍ତା, ଏନ୍ତା କଲେ ପରେ ଇ ଜାଗା ଏନ୍ତା ବୋଲେ ଗୁଟେ ଭିଡ଼ିଓ ନେ ଦେଖିଥିନି ବୋଲନୁ ମୁଇଁ, ଯେ ଜଣେ ହେନ୍ତା କରିଥିଲେ, ତାର୍ ମାନେ ଇ ଜାଗାର ମାଂସ ନିକେ ଯେନ୍ ଏନ୍ତା ନି ହେଇଥିସି, ଏନ୍ତା ଉଠ୍ସି ପରେ ଏନ୍ତା, ଏନ୍ତା ତାର୍ ମାନେ ରଖିକିରି ଦିନେକେ ଏନ୍ତା, ଏନ୍ତା ତାର୍ ମାନେ 5-10 ମିନିଟ୍ ଯାଇକିରି କଲେ ପରେ ଇଟା ପଡ଼ିଥିଲାଟା ମାନେ ପରେ ଏନ୍ତା ଉଠି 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 ଯାଏସି, ଏନ୍ତା କହେସନ୍ ବୋଲନୁ। ତ ମୁଇଁ ଦେଖିଛେଁ, ଶୁନିଛେଁ ଯେ କହିଦଉଛେଁ। କିନି ଯେତେ ମୋର୍ ଛୋଟ୍ ମୋଟ୍ କାମ୍ ଥିଲା ସବୁ ସାରିଦେଲି ବୋଲନ। ଆରୁ ନାଇଁ ଗହୁଦୁଥିଲା ବେଲେ ଟିକେ ମାଖି ପକାସି ମୁଇଁ, ନାଇଁ ତ ମାଖବାରଟା ଦୂରର କଥା ମୋଟା ନାଇଁ ଖରା ମାସ ବେଲେ। ଆରୁ ଜାନିଛ ନି, ମୋର୍ ଷ୍ଟାଣ୍ଡ ନିକେ ଭାଙ୍ଗି ଯାଇଛେ ବେଲେ ନିକେ ମତେ ରଖିକିରି କିଛି କାମ୍ କରି ନାଇଁ ହେବା। ଇନେ ସେନେ ଉଧେଇ ବସୁଛେଁ ମୁଇଁ। ତ ଏଠାନେ ବି ରଖିଦେମି ଆର୍ ମୁଇଁ ଆପଣମାନକେ ଦେଖାମି। ଆରୁ ଲାଇନ୍ ତ ଆଉଛେ ଯାଉଛେ, ଆରୁ ଭିଡ଼ିଓ କାଣା ବନାମି କହନୁ, ଏନ୍ତା କିଛି ସେୟାର କରି ନାଇଁ ପାରଲି ଆଜିକା। ଆଜି ଭିଡ଼ିଓ ଗୁଟେ ବିଲକୁଲ ଛୋଟେ, ତ ଆପଣମାନେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଭିଡ଼ିଓକେ ଲାଇକ୍ କରିଦେବେ। ଆଉ ତ ଚାଲନ୍ ମୁଇଁ ଦେଖାସି ହେଁ, ଲାଇନ୍ ପଲେଇ ଯିବା ବି, ଡାବି ଆନଛେ କିନି। ତ ଇଟାକେ କହେସନ୍ ଧୋତି ସଲୱାର ବୋଲନୁ। ଉପରଟା ସଲୱାର ବୋଲେ ବି ଛୋଟଟା, ଉପରଟା ଯେନ୍ଟା କି ସମ୍ବଲପୁରୀଟା ଆର୍ ତଲରଟା କଟନ୍ କପଡ଼ା। ଆରୁ ଇଟା ତଲର ପ୍ୟାଣ୍ଟ ଯେନ୍ଟା କି ମୁଇଁ ଇଲାଷ୍ଟିକ୍ ଲଗେଇଛେଁ। ଆରୁ କେନ୍ତା ହେବା ଯେ କିଏ ଜାନେ, ମୁଇଁ ବାବୁକେ ଲଗେଇଥିଲି ଯେ ଠିକ୍ ହେଲା ବୋଲନୁ। ଆର୍ ବାବୁକେ ଟିକେ ଛୋଟ୍ ହେଲା, ବାବୁର ଠାନୁ ଆମର୍ ନିନି ଟିକେ ଛୋଟ୍ ଅଛେ ଡେଙ୍ଗରେ, ତ ତାହାକେ ହେଇପାରେ। ଆର୍ ଇଥି ଟିକେ ଷ୍ଟୋନ୍ ଟିପମି, ଇଠାନେ ବଟନ୍ ଟିପମି ବୋଲୁଥିଲି, ପଛଆଡ଼େ ଚେନ୍ ସିଷ୍ଟମ୍ କରିଛେଁ, ଇଟା ଫିତା। ଆରୁ କେନ୍ତା ହେବା ଯେ କିଏ ଜାନେ, ମତେ ତ ବହୁତ ବଢ଼ିଆ ଲାଗଲା। ଆରୁ ବାବୁ ପିନ୍ଧିଥିଲା ଯେନି ସୁନ୍ଦର ଦିଶୁଥିଲା, ତ ମୁଇଁ ଫଟୋ ଉଠାମି ବୋଲୁଥିଲି, ସେ କାନ୍ଦଲା ବୋଲନୁ। ତ ସେଟା ଦେଖବାରୁ କିଛି ଏନ୍ତା ଦିଶୁଛେ, ଆରୁ ଭଲ୍ ଦିଶୁଛେ କେଁ କହେବେ ସିଓର। ଆରୁ ଆପଣମାନେ କେନେ କହେସନ୍ ଯେ ମୁଇଁ ଖାଲି କହେସି ନ, କମେଣ୍ଟ କରବ କହେବ ବୋଲି, ହେଲେ ଦେଖିକିନା ଯାଏସ, କିଏ କମେଣ୍ଟ ଗୁଟେ ବି ନାଇଁ କର। ତ ଆରୁ ନିକେ ଇଟା ବି ମୁଇଁ ସିଲେଇଥିଲି, ଯେନ୍ଟା କି ଫ୍ରକ୍ ବୋଲନୁ, ଗାଉନ୍ ଟାଇପ୍‌ର। ତ ଏନ୍ତାଟା ତ ଗୁଟେ ପିନ୍ଧୁଛେ, ଫେର୍ କାଁଜେ ଏନ୍ତାଟା ସିଲେଇ ଦେମି ବୋଲିକିରି ଭାବଲି। ଆରୁ ମୁଇଁ ନିକେ ଇଟା ଏନ୍ତାଟା ସିଲେଇ, ଏନ୍ତା ଧୋତି ସାର୍ଟ ସିଲେଇଛେଁ ବେଲେ ସେ ସମ୍ବଲପୁରୀ କପଡ଼ା କିନି ଅଧା ମିଟର୍ ଆରୁ ସେ କପଡ଼ା କିନି 1.5 ମିଟର୍, ତ ପ୍ୟାଣ୍ଟ ତ ହେଇଗଲା। ଆରୁ ସମ୍ବଲପୁରୀ କପଡ଼ା ନିକେ ଅଧା ମିଟର୍, ଆର୍ ଇଟା ନିକେ ଡ୍ରେସ୍‌ର ମୁଇଁ ପଇସା ଦେଖଉଥିଲି। ତାର୍ ମାନେ ନିକେ ଡ୍ରେସ୍‌କେ ଦେଖ ଆର୍ ପଇସାକେ ଦେଖ, ଶାଢ଼ୀ ଗୁଟେ ପଲେଇ ଆସ୍ବା। ହେଲେ ଛୁଆମାନଙ୍କର ସାର୍ଟ ମାନଙ୍କର ରେଟ୍ ବେଶୀ ଶାଢ଼ୀ ଥୁ ଭଲିଆ ଲାଗ୍ସି ମତେ। ତ ଇଟା ନିକେ କେତେ 1050 ଲେଖା ଥିଲା ଗୁଟେ ଗୁଟେ ସାର୍ଟ। ତ ଦୁହିଟା ଏଖାଟା ଅନା ହେଇଛେ। ତ ପରୀ ଲାଗି ଆର୍ କୁଟୁର୍ ଲାଗି ପୁରା ସେମ୍ ସେମ୍‌ଟା। ଆର୍ ଇ କପଡ଼ା ନିକେ ମତେ ବହୁତ ବଢ଼ିଆ ଲାଗୁଥିଲା। ଆର୍ ଇଟା ନିକେ ଜିନ୍ସ କପଡ଼ାର, ଯେନ୍ତା କି ଫାଟେ ବି ନି ନା କେଭେ ଭଲିଆ ଲାଗୁଛେ, ବସ୍ତା ବାଗିର୍ ହେଇଛେ ପୁରା। ଆର୍ ଭିତରେ ଗୁଟେ ଗୁଟେ ଅଛେ, ଆର୍ ପ୍ୟାଣ୍ଟ ବି ଅଛେ ସେଥିର୍। ଆର୍ ଦୁଇଟା ସେମ୍ ଟାନ, ଖାଲି ନମ୍ବର ଅଲଗା ଅଲଗା, ଗୁଟେ କଟା 36 ନମ୍ବର ହେଲେ ଗୁଟେ କଟା 34 ନମ୍ବର। ତ ଇଟା ନିକେ ଇ କପଡ଼ା ନି ମତେ ବହୁତ ବଢ଼ିଆ ଲାଗୁଥିଲା। ତ ମୁଇଁ ଏନ୍ତା କପଡ଼ା ପାଇଲେ ନିକେ ଆନମି ଟିକେ ବୋଲି ଭାବୁଛେଁ। କେନ୍ ବ୍ଲାଉଜ୍ ଥି ଲଗାବ କି ଡ୍ରେସ୍ ମାନକେ ଲଗାବ ବୋଇଲେ କିନି ବଢ଼ିଆ ହେସି। ଆର୍ ଇଟା ସେଥିର୍ ପ୍ୟାଣ୍ଟ। ତ କେନ୍ତା ହେଇଛେ ଦେଖୁନ୍, ଆପଣମାନେ କମେଣ୍ଟ କରବେ ସିଓର। ଆରୁ ଇଟା ହେଲା ବେଲ୍ଟ ବାନ୍ଧି ହେବାରଟା। ତ ମୋର୍ ନଖ୍ ନିକେ ଉଦଡ଼ି ଗଲା। ଆରୁ ଇସେନ୍ ନିକେ ଉଦଡ଼ି ଯିବାନ, ଟିକେ ଉଦଡ଼ିଛେ ବୋଇଲେ କାଟିକିନା ସେଟାକେ ଆସିନା ମତେ ନଖ୍ କେ ନିକେ ମୋର୍ ବହୁତ ପ୍ୟାରା, ତାର୍ ମାନେ ନଖ୍ ଭାଙ୍ଗି ଗଲା ବେଲେ ନିକେ ମତେ ଜର୍ ଧରବାର୍ ବେଲ୍ ନାଇଁ। ତ କିନି ଟିକେ ଖଣିଆ ହେଇଛେ, ସେଟାକେ ନାଇଁ କାଟ୍ମି ବେଲେ ନି ପୁରା ଉଦଡ଼ି ଯିବା ପୁରା ଭାଗି ନୁ ହୁଏନି। ଆର୍ ସେଟାକେ ମୁଇଁ ଯାଇଛେ ନଖ୍ କଟା ନୁରି ଆର୍ କାଟି ପକାମି ବୋଲନୁ ଯେତେବେଲେଟା ସେତେବେଲେ। ତ ଏବେ ନିକେ ଏଟା ସବୁ ବଗରେଇଛେଁ, ସବୁ ବେଟି ବୁଟା କରି ରଖିଦେମି। ଆକ୍ଚୁଆଲି ଇଟା 2 ଦିନ୍ ହେଲାନ ଏଠାନେ ପଡ଼ିଛେ ବୋଲନୁ। ସେ ସାର୍ଟ ତ ମୁଇଁ 3-4 ଦିନ୍ ହେଇଗଲାନ ସିଲେଇ ସାରିଲିନ, ଟେଲର୍ ଠାନେ ପଡ଼ିଛେ। ଆର୍ ଇ ଡ୍ରେସ୍ ବି କାଲି ଆନିଦେଲେନ ନାନୀମାନେ। ଆରୁ ସେଟା ବି ମୁଇଁ ପକେଇଛେନ, ରଖବାର୍ ବି ନି ଗଡରେଜ୍ ନେ। ତ ଯେନ୍ ଜିନିଷ୍ ଗୁଟେ ପଡ଼ିଥିଲେ ନି ମୋ ଠାନେ ପଡ଼ିଥିସିନ। ଯଦି ବି ସିଲେଇ ବସଲି ବେଲେ ବୋଲନୁ ଅଲଗା କବାର୍ ମତେ କିଛି ସୋର୍ ନାଇଁ ହୁଏ। ତ ଆଜିକା ସକାଲେ ସିଲାନି, ଏବେ ନାଇଁ ସିଲାବାର୍, ତ ଏବେ ସବୁ କାମ୍ କରିଦେସି ବୋଲଛେଁ। ଗଡରେଜ୍ ମାନକେ ନେସି ଭରିଦେମି। ଆର୍ ଜାନିଛନ୍ ମୋର୍ ଗଡରେଜ୍ ଥି ପୁରା ଜାଗା ହିଁ ନାଇଁ ନା, ଯେନ୍ ଠାନେ କିନି ମତେ ଆଡ଼ଜଷ୍ଟ କରି କରି ଖାଲି ଇନେ ରଖେଁ, ସେନେ ରଖେଁ, ଏନ୍ତା କରବାର୍ ପଡୁଛେ ମତେ। ତ ନେଇକିନା ରଖିଦେସି। ଇଟା ଷ୍ଟିକର୍ ହଟଉଥିଲି ଆର୍ ସେ ଯେନ୍ ପଛଆଡ଼େ ନି ଲାଗିଥିସି, ସେ ଲୋବୋ ବସନ୍ କି କାଣା ଯେ ନି ବସନ୍ ଷ୍ଟିକର୍, ସେଟା ଉଦଡ଼ି ଗଲା। ତ ମୁଇଁ ଦେଖୁଥିଲି ଆର୍ ଇଟା ସାଇଜ୍ ମାନେ ଦେଖୁଥିଲି ବୋଲନୁ କେନ୍ଟା କେତେ କେତେ ସାଇଜ୍। ଆରୁ ଦୁଇ ଜଣର୍ ଭିତରେ କିନି ବହୁତ କନଫ୍ୟୁଜ୍ ହେସି କେନ୍ଟା କାହାରଟା ଯେ। ଆର୍ ଦୁଇଟା ମାଡ଼ ବି ଲଢ଼ସନ୍, ଇଟା ମୋରଟା ବୋଇଲେ ଇଟା ମୋରଟା, ସେମ୍‌ଟା କିନି, ହେଲେ କିନି ସେମାନେ ନମ୍ବରକେ ନାଇଁ ଦେଖନ୍ କେନ୍ଟା କାହାରଟା ଯେ। ତ ସେନ୍ତା କରସନ୍। ଆରୁ ପ୍ରାୟ ନିକେ ସେମ୍‌ଟା କିନି, ସେମ୍‌ଟା ହେଲେ କିନି ମତେ ପିନ୍ଧାବାର୍ ଲାଗି ମୋର୍ ମୁଡ଼୍ ଦୁଖା। ମୁଇଁ ବି ଲଗାସିନ ସେମାନକେ କିନି, ତ ସେମାନଙ୍କର୍ ଲାଗି କିନି ମତେ ବାଛି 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 ଲଗାବାର୍ ଲାଗି ମତେ ବହୁତ ଟେନସନ୍ ଲାଗ୍ସି। ତ ଇଟା ଯାର୍ ଯାର୍ ଥି ତାର୍ ତାର୍ଟା ରଖିଦେମି। ସେଥିର୍ ଯେନ୍ ଷ୍ଟିକର୍ ମାନେ ଲାଗିଥିଲା ସବୁକେ ହିଟେଇ ଦେଲି। ପିନ୍ ମାନେ ବି ଲାଗିଥିଲା ବୋଲନ୍, କେତେବେଲେ ସୁରେ ସୁରେ ପିନ୍ ଦେଲେ ନିକେ ଲାଗିଯିବା ଛୁଆମାନଙ୍କର ଦେହ ବୋଲିକିରି ଡର୍ ଲାଗୁଥିଲା। ତ ସବୁକେ ହିଟେଇକିନା ନିକେ ଏବେ ଭରିଦେମି ସେଟା ଗଡରେଜ୍ ନେ। ଆର୍ ଆଜି କିଛି ନି ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ କିଛି ସେୟାର କରି ନାଇଁ ପାରିଲିନ। କାରଣ କିନି ଲାଇନ୍ ନାଇଁ ଥିଲା, ଏଛେନ୍ ଆଇଛେ, ତ କାଁ କର୍ମା ଆରୁ। ତ ଚାଲନ୍, ମୁଇଁ ଆଜିର୍ ଭିଡିଓ ଏଠାନେ ରଖ୍ସିନ, ଫିର୍ ଦେଖା ହେମା ନେକ୍ସଟ ଭିଡିଓନେ। କେନ୍ତା ଲାଗଲା ଭିଡିଓ କମେଣ୍ଟ କରିକିନା ସିଓର ବତାବ। କମେଣ୍ଟ କରବ, କମେଣ୍ଟ କରବ ବୋଲି ବୋଲି ଅଥା ହେଇଗଲିନ। କଲେ ବି ଚଲବା, ନି କଲେ ବି ଚଲବା, ତମର୍ ଇଚ୍ଛା। ତମର୍ ଇଚ୍ଛା ଲାଗୁଛେ ତ କମେଣ୍ଟ କରବ, ଇଚ୍ଛା ଲାଗୁଛେ ତ ଲାଇକ୍ କରବ, ନାଇଁ ଲାଗୁଛେ ବେଲେ ବି ଭଲ୍ କଥା। ତ ଚାଲନ୍, ଏତେ ଦୂର ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ସେତେବେଲେ ତକ୍ ବାଏ ବାଏ। ଆଜି ଭିଡିଓ ମୁଇଁ ଏଠାନେ ଏଣ୍ଡ କରୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡିଓନେ।